ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛେଁ। ତ ଦେଖିପାରୁଥିବ, ମୁଇଁ ସକାଲୁ ସକାଲୁ ଇଟା କାଇଁ ପଲେଇ ଆଇଛେଁ, ଆମର୍ ଖେତ୍ ଆଡ଼େ ଇଟା ପଲେଇ ଆଇଛେଁ କହ ତ। ମାନେ ଏତେ ବର୍ଷା କାଲ୍ ରାତି ପୁରା କହନି, ମାନେ ବହୁତ ଭୟଙ୍କର ବର୍ଷା। ସେ ଉପରଟା ଆମରଟା ଅଛେ, ସିଆଡ଼େ ପାଏନ୍ କାଟିକିରି ପଲେଇ ଆସ୍ଲି ନ କହ। ଇଟା ଦେଖ କେନ୍ତା ପାଏନ୍ ଯାଉଛେ ପୁରା ଜମି, ମାନେ ଅଲଗା ବର୍ଷ ମାନେ ଏତ୍କିକର୍ ବର୍ଷା ତ ନି ହେଇଥିସି ନ ପୁରା। ମାନେ ଇ ବର୍ଷ ଯେତ୍କିକର୍ ବର୍ଷା ହେଇଛେ, ପହଲା ଯତ୍ରାରେ ଏତେକର୍ ବର୍ଷା ନି ହେଇଥିସି ନ, ଇ ବର୍ଷ ଯେତ୍କି ବର୍ଷା ହେଇଛେ ପୁରା। କାଲ୍ ରାତି ମାନେ ବହୁତ ମାନେ ବର୍ଷା, ଏତେ ବର୍ଷା ମାନେ କହନି। ଆମର୍ ପାଖେ ଜାନିଛ ହାତିଆନାଲା ଡ୍ୟାମ୍ ଅଛେ, ତ ସେ ଡ୍ୟାମ୍ ବି ଅଧା ଭରି ଗଲାନ ପରେ ନି ତ ଜାନି। ବାକି ଦେଖ ଏଟା କେତେ ଅଛେ। ତ ପାଏନ୍ ତ ଅବଶ୍ୟ ବହୁତ ହେଇଗଲାନ, ଆମର୍ ପହ୍ଲା ବି ଅବଶ୍ୟ ଧାନ୍ ପହ୍ଲା ହେଇଗଲାନ ବୋଇଲେ ଆମେ ଭାବଲୁ କି ଆଜକା ପହ୍ଲାଟା ମାରିକିରି କାଲ୍କେ ଜଗେଇ ଦେମୁ କହିକିରି। ଆଜ୍ ଦିନେ ଘିଚ୍ମୁ କହ ଆଉ କାଲ୍କେ ଜଗାମୁ। ଆଉ ପ୍ରାୟ ଆଜ୍ ଦିନେ ଯଦି ଲୋକ୍ ବାହାରିଥିଲେ ବେଲେ ମାରିକିରି ବେଲେ ଜଗେଇ ଦେଇଥିତୁଁ। ବାକି ଆମର୍ ଗାଁରେ ବି ପହ୍ଲା ମାନେ ଆଗରୁ ପକେଇଥିଲେ ବେଲେ ପ୍ରାୟ ହେଇଗଲାନ ବୋଇଲେ ପ୍ରାୟ ସାତ୍ ଆଠ୍ ଜଣ ପୁରା ମରଉଛନ୍ ବୋଇଲେ ସବୁ ଇଆଡ଼େ ସିଆଡ଼େ ଭାଗ୍ ହେଇଯାଇଛୁଁ। ଲୋକମାନେ ଭାଗ୍ ହେଇଯାଇଛନ୍ ବୋଇଲେ ନି ପାଇଲେ, ଆଠ୍ ନଅ ଜଣ ପାଇଛୁଁ, ସେଟା ହେଇଯିବା କହ। ବେଲେ ଏଟା ମୁଇଁ ସକାଲୁ ବହୁତ ପାଏନ୍ ଭରି ଯାଇଥିଲା ଜମିନ ବେଲେ, ବେଶୀ ପାଏନ୍ ଯଦି ଭରିଥିବା ବେଲେ, ଏଟା ଦେଖିପାରୁଥିବ, ଯଦି ବେଶୀ ପାଏନ୍ ଭରିଥିବା ବେଲେ ସେଟା କାଦୋ କରବାର୍ ଲାଗି ଅସୁବିଧା ହେସି। ବେଲେ ମୁଇଁ ପାଏନ୍ଟାକେ କାଟିଦେଲି, ଆଉ ସକାଲୁ କାଲ୍ କାଦୋ କରି ହେବା ଆଉ ଜଗାମୁ ପହ୍ଲା। ବର୍ଷା ହେଇଛେ, ବାକି ପାଏନ୍ଟା ଅଁଟି ଯାଇଛେ ବେଲେ ଏଟା ମଟର୍ ଲଗେଇକିରି ମୁଇଁ ଏଟା ପାଏନ୍ ପାସ୍କେ ଆନୁଛେଁ, ପାସେ ଧୁଇବାର୍ ଲାଗି ପହ୍ଲା। ତ। ବାର୍। ଆଉ ସେନେ ବି ରଖଲା ବେଲେ ଏନ୍ତା ରଖବ। କାଣା କରୁଛ? କହ, ଏଟା କାଣା କରୁଛ ଯେ? ଆମେ ପହ୍ଲା ଧୁଉଛୁଁ, ଆମେ ଖେଲୁଛୁଁ, ଆମେ ମାଛ୍ ମାରୁଛୁଁ। କେତେ ସେକେଣ୍ଡ ହେଲା କା ଦିଶବା? 26, 27। ଇଟା ଗୁଟେ ଦେଖି ପାରୁଥିବ, ଆମର୍ ଛୋଟା ଡନ୍, ଛୋଟା ଡନ୍ କେନ୍ତା ପହ୍ଲା ଦୁରିକିରି ପାଏନ୍ ଥିକି ପକଉଛେ ଇଟା। ଦେଖି ପାରୁଥିବ, ବହୁତ୍ ମଜା ଲାଗି ଯାଉଛେ ଛୋଟା ଡନ୍ କେ। ତାର୍ ପରେ ଆମର୍ ଦେଖି ପାରୁଥିବ, ସମସ୍ତେ ଏଟା ମିଲିମିଶିକିରି ଆମର୍ ପହ୍ଲାକେ ଆଜକା ଘିଚି ପକଉଛୁଁ, କାଲକେ ଜଗେଇ ପକାମୁ। ପାଏନ୍ ସବୁ ଟିକେ ହେଇଯାଇଛେ, ବହୁତ୍ ଜୋର୍ ସେ କାଏଲକା ବର୍ଷା ହେଇଗଲା, ତ ସେଥିର୍ ଲାଗି ଭାବଲୁ ଆଜକା ପହ୍ଲାଟା ମାରି ପକାସୁଁ। ଦିନେ ଥିନ ଜଗେଇଥିଲେ ବି ହେଇଯାଇଥିତା ଲେଖେ ଲାଗୁଛେ, ଯେତ୍କି ଗୁହଟାଟେ ଥିଲୁ। ବାକି କାଦୋ ନି ହେଇ ବେଲେ ବେଲେ ମାରସୁଁ ଆଉ ଛୁଟି କରିଦେସୁଁ, କାଲକେ ଆମେ ସେଟାକେ ଜଗେଇ ପକାମୁ। ପୂଜା ଧାନ୍ର ପହ୍ଲା ଏ କହ ତ ଏଟା, ପୂଜା ଧାନ୍ ଏ, ବଡ଼୍ ବାହାଲ୍ ଏ କହ। 160, 150, 160 ଦିନ୍ ଇ ଧାନ୍କେ ଲାଗିଯାଏସି ପାଚବାର୍ ଲାଗି। ସରି ଆସ୍ଲାନ, ଏଟା ଲାଷ୍ଟ ହେଇଗଲାନ। ଚାରଟା ବସ୍ତା ଥି ଯେତ୍କି ଯିବା, ନମା, ତୁମେ ସାଇକେଲ ଥି ପଲାଅ, ମୁଇଁ ଗାଡ଼ି ଥି କିନିଦେବି। ପହ୍ଲା ଘିଚି ଘୁଚା କରି ସାରସୁଁ ଇଟା, ତାର୍ ପରେ ଆମେ ନେଇ ଯାଇଥିସୁଁ ମୁଢ଼ି, ପୁରା ବଢ଼ିଆ ଗରମ ଗରମ ମୁଢ଼ି, ତାର୍ ସାଙ୍ଗେ ମିକ୍ସଚର, ମିକ୍ସଚର ମିଶିକିରି ମୁଢ଼ିକେ ଆମେ ଥଣ୍ଡା ପାଗରେ ମଜା ଲାଗିସି ମିକ୍ସଚର ଆଉ ମୁଢ଼ି ଖାଇବାର୍ ଲାଗି। ତ ଆମେ ଇଟା ସାରସୁଁ ବେଲେ ଟାଇମ୍ ପାସ୍ରେ ମିକ୍ସଚର ଆଉ ମୁଢ଼ି ଖାଇଦେସୁଁ। ପହ୍ଲା ଘିଚି ସରିଗଲା, ଏଟା ଦେଖି ପାରୁଥିବ ପୁରା। ଯେତ୍କି ସଂଖ୍ୟା ନେତେ ପୁରା ହେତ୍କି ହେଇଗଲୁ ପୁରା, ଏଟା ଖାଲି କରିଦେଲୁ, ସରିଗଲା, 2 ବଜେନ ସରିଗଲା ପହ୍ଲା ଘିଚବାର୍ ଲାଗି। ତାର୍ ପରେ ଏଟା ପହ୍ଲା ଧୁଇଲୁ ଆର୍ ଏଟା ଗଦେଇଛୁଁ ଏଟା। ଏଖେନ୍ ଏଟା ବସ୍ତାରେ ଏଟା ଭରୁଛୁଁ। ବସ୍ତାରେ ଭରି ଭୁରା ସାରଲେ ଫେର୍ ଜମିନ୍ ନେକି ପହଞ୍ଚେଇ ଦେଲେ ଗୁଟେ କାମ୍ ତୁଟି ଯିବା। ତ କାଲକେ ଜଗାମୁ ଏଟା ଦିନେ ଛାଡ଼ିକିରି। ଆଉ ଏଟା ଆମେ ବସ୍ତା ମାନେ ଚାର୍ ପାଞ୍ଚଟା ଏଟା ନେଇକିରି ପଲେଇ ଆସିଛୁଁ ଏଟା। ଆଉ ଏଟା ଭରିକିରି ଜମିନ୍ କେ ପହଞ୍ଚାମୁ। ଏଟା ମୋର୍ ପୁତୁରା ଜଣେ ଅଛନ୍, ଏଟା ସାହାଯ୍ୟ କରସନ୍ ଏଟା, ବେଲେ ତାହାକେ ବି ଆଇଛନ୍, ବେଲେ ଏଟା ତାହାକେ ବି ଆଇଛନ୍, ସାହାଯ୍ୟ କରି ଲାଗୁଛନ୍ ମତେ ଆଉ। ଜମିନ୍ ଆମେ ପହ୍ଲା ରଖିଦେଲୁ କହ, ଆଉ ଏଟା ସାଇକେଲରେ ଘୁମି ଘୁମି, ଝୁମି ଝୁମି, ଝୁମି ଝୁମି, ଝୁମି ଝୁମି କରି ଏଟା ଯାଉଛୁଁ। ଏଟା ସତରାସନ, ଏଟା ଦେଖି ପାରୁଥିବ। ଆଉ ପାଗ୍ ତ ମାନେ ବହୁତ ଖତରା ଅଛେ ଏଖେନ୍, ମାନେ ଏତେ, ହଁ, ବହୁତ ଭୟଙ୍କର ପୁରା ବାଦଲ। ଆମର ଏଟା ଅନ୍ଧାର କୁଣ୍ଡ କହେସୁଁ, ହେ ପାଖୁନ୍ ଯଦି ବର୍ଷା ହେଲା ହେଲେ ବହୁତ ଭୟଙ୍କର ବର୍ଷା ହେସି ପୁରା। ସେ ସେଟା ଦେଖି ପାରୁଥିବ, କଲା ପୁରା ଭୀମ ଭୀମଟା ପରେ ଏଟା ଦେଖି ପାରୁଥିବ, ବହୁତ ବାଦଲ ତ ଧରିଛେ। ମୌସମ ଦେଖ ସୁନେହେରା ଇ ସାଇଡଟା, ସେଟା ଆମର ଅନ୍ଧାରୀ ପର୍ବତ, ସେଟା ଯେନ୍ ଅଛେ କୁହୁଲୁଛେ ଏଖେନ୍। ଆମେ ଏଟା ଝୁମି ଝୁମି, ଝୁମି ଝୁମି କିରା, ଆମର ହେ ବାଟଟା ଟିକେ ଖରାପ ଅଛେ ବେଲେ ଆମେ ଏଟା ହୁଡ଼କୁଡ଼ି ବାଟିକିରି ଏଟା। ଯେନ୍ଟା ବୋଲସନ୍ ହୁଡ଼କୁଡ଼ି ପରେ। କାଁ ବୋଲସନ୍? ଯେନ୍ଟା ବୋଲସନ୍ ହୁଡ଼କୁଡ଼ି।